ତ ଆସୁନ୍, ସେ ବେଲୁନ୍‌କେ କେନ୍ତା କରି ନେମି ଯେ ଭିଡ଼ିଓରେ ଦେଖଉଛେଁ ଆପଣମାନଙ୍କୁ। ଆଉ ବେଲୁନ୍‌କେ ନେଇକିରି ପେପର୍ ଯେନ୍ ଲାଗିଛେ, ପେପର୍‌କେ ଖୋଲମି, ଆଉ ତାପରେ ସେଟା ସେ ସୂତାକେ ତଲୁ ନେଇକି ଲଗାମି ଆଉ ଜୁଡ଼ବାର ଆରମ୍ଭ କରମି। ତ ଏଇଟା ହଉଛେ ବେଲୁନ୍, ଆଉ ବେଲୁନ୍‌କେ ନେଇଯିମା, ଗୁଟେ ହାତେ ଟେକମି। ଏ ଦେଖୁନ୍, ବେଲୁନ୍‌ଟା ନଉଛେଁ ଏଟା। ଏ ଦେଖୁନ୍, ବେଲୁନ୍ ଧରିଛେଁ ଏଇଟା ଗୁଟେ ହାତେ, ଯେନ୍ଟାକି ରିଲ୍ ବୋଲୁଛୁଁ। ଏଟା ପେପର୍ ଗୁରା ହେଇଛେ, ପେପର୍ ଗୁରା ହେଇଛେ। ପେପର୍ ଖୋଲମି ଆଉ ଜୁଡ଼ବାର ଆରମ୍ଭ କରମି। ତ ଇନୁ ଥୁଇନୁ ପହେଲା। ତ hello friend, welcome to my new vlog. ତ ଫିର୍ ଗୁଟେ ଆପଣମାନଙ୍କର ଲାଗି ନୂଆ ଭ୍ଲଗ୍ ନେଇକିରି ଆଇଛୁଁ ଫ୍ରେଣ୍ଡ। ଆଶା କରୁଛେଁ ଭ୍ଲଗ୍‌ଟା ଆପଣମାନଙ୍କୁ ନିହାତି ଭଲ୍ ଲାଗ୍ବା। ଆଉ ଯେନ୍ଟା କି ଆମର୍ ଶାଢ଼ୀ ବିଷୟରେ ଭ୍ଲଗ୍‌ଟା ଏ। ତ ଏଇଟା ଦେଖୁନ୍, ନୂଆ ବୟଫନି, ନୂଆ ବୟଫନି ଆନିଛୁଁ। ଏ ଦେଖୁନ୍, ପୁରା ନୂଆଟା, ଏଇଟା ହ୍ୱାଇଟ୍‌ଟା, ଆଉ ଏଇଟା ଷ୍ଟିଲ୍‌ରଟା ଲାଗିଛେ। ଇଆଡ଼େ ଏନ୍ତା ଲମେଇଛେ, ଏଇଟା ଲମେଇ ସାରିଲିନ ଅଲରେଡ଼ି। ଆଉ ଇ ସାଇଡ଼୍ ଦେଖୁନ୍, ଏନ୍ତା ଅଛେ, ମାନେ ଏଇଟା ତାର୍ ଅଛେ, ଆଉ ତାର୍ ନ ଗଣ୍ଠେଇକିରି ସେ ଭାଣି ନ ହେଟା ଗଣ୍ଠେଇଛେ ଟାଇଟ୍ କରିକିରି। ଆଉ ଏଇଟା ଦେଖିବେ, ଏଇଟା ଫୋନି ବି ନୂଆଟା ଏ, ଆଉ ଏଇଟା ବୟ ବି ନୂଆଟା ଏ। ତ ଏଟାକେ ଜୁଡ଼ମି ମୁଇଁ ଇହାଦେ, ଦେଖିବେ ସେନ ଅଛେ। ଏଟା ଦେଖୁନ୍, ଏଟା ବେଲୁନ୍ ଏ, ବେଲୁନ୍ ବେଲେ ଯେନ୍ଟାକି ଆମେ କହୁଛୁଁ ରିଲ୍। ଏଇଟା ପେପର୍ ଗୁରା ହେଇଛେ, ଆଉ ଏଇ ପେପର୍, ଏଇ ସୂତା ଖୁଲମି, ପେପର୍ ଅଲଗାମି, ଆଉ ସବୁ ଡିଟେଲ୍ସ ମୁଇଁ ଦେଖଉଛେ ଆପଣଙ୍କୁ ଭିଡ଼ିଓ ମାଧ୍ୟମରେ। ଦେଖୁନ୍, ବନି ରହୁନ୍। ଏଟା ଉଲ୍ଟା ହେଇଛେ। ତ ଫ୍ରେଣ୍ଡ ମାନେ, ମୁଇଁ ସୂତାକେ ତଲ୍ ଆଡ଼ୁ ଲମେଇକିରି ଇଟା ଜୁଡ଼ବାର୍ ଲାଗି ପାସ୍କେ ଆନୁଛେଁ, ଆଉ ଇଟା ଆନିକରି ସେ ପାସ୍କେ ସାଇଜ୍ କରିକି ରଖୁଛେଁ। ଇଟା ରଖି ସାରଲି। ରଖି ସାରଲା ପରେ ତାପରେ ଆପଣମାନଙ୍କୁ ଦେଖାମି ପାସ୍କେ ଯାଇକରି। ଆଉ ଯେନ୍ ତାକ୍ ବି ଲୁଜ୍ ଥିଲା, ସେଟା ଟିକେ ଟିକେ ଟାଇଟ୍ କରିକିରି ଘିଚି ନଉଛେଁ, ସେଟ୍ କରିକିରି ପାସ୍କେ ଆନୁଛେଁ। ଏ ଦେଖ, ଇଟା ଘିଚିକିରି ଲମାଲି, ଆଉ ତାପରେ ସେନ ରଖିଦେମି, ଆଉ ସିଆଡ଼କେ ଆସିବି। ତ ବନେଇ ରହୁନ୍ ଭିଡ଼ିଓକେ, ସେଟା ରିଲ୍ ଏ ଦେଖୁନ୍। ତ ଆସୁନ୍, ପାସ୍କେ ଯାଇକରି ଦେଖମା କେନ୍ତା କରି ଲମାଲି ଯେ ଆପଣମାନଙ୍କୁ ମୁଇଁ ଭିଡ଼ିଓରେ ଦେଖଉଛେଁ। ଆପଣମାନେ ବନେଇ ରହୁନ୍ ଭିଡ଼ିଓକେ ଲାଷ୍ଟ ତକ୍। ଆଉ ଏ ଦେଖୁନ୍, ଏଟା ଏନ୍ତା କରି ମୁଇଁ ଲମେଇଛେଁ। ଏଟା ରିଲ୍ରୁ ଏଟା ଲମେଇଛେଁ ଡାଇରେକ୍ଟ ଛାଟ୍ କରିକିରି। ଆଉ ଜୁଡ଼ବାର୍ ଆରମ୍ଭ କର୍ମି। ତ ଏନ୍ତା କରି ଇଟା ବସ୍ମି। ଏ ଦେଖୁନ୍, ଇଟା ଖାର୍ ଆନିଛେଁ, ଖାର୍ରେ ବି ଜୁଡ଼ସନ୍ ଆଉ ଥିର୍ରେ ବି ଜୁଡ଼ସନ୍। ବେଲେ ଇନୁ ମୁଇଁ ଏ ଦେଖ, ଇ କେରାକୁ ଇଟା ଛାଡ଼ି ନେଇଛେଁ। କେନ୍ଥିଲାଗି ବେଲେ ଇ ତରେ ଦେଖିକିରି ସେଟା ଫିର୍ ମାନେ ଇଟା କର୍ମି, ସେଟାକେ ପୁଇମି, ଜୁଡ଼ମି ତାର୍ ମାନେ। ତାପରେ ନେକ୍ସଟଟା ଟିକେ ଦେଖ୍ମି କି ବାସ୍, ଇଟା ହେଲା। ତାପରେ ଇଟାକେ ହାତେ ଏନ୍ତା ଲଗାମି, ଏ ସୂତା ଯେନ୍ ଅଛେ, ଇଟାକେ ହାତେ ଲଗାମି। ହାତେ ଲଗାଲା ସାରା ପରେ ଇନୁ ବାହାରିମି। ତଲଟେ ଯେହେତୁ ଦୁଇଟା ବାହାରିବାକେ ପଡ଼ବା। ଗୁଟେ ହେଲା, ଆର୍ ଗୁଟେ ବାହାରିମା। ତଲର୍ ତାକ୍ ତାର୍ ମାନେ ଡବଲ୍ ତାକ୍ ହେଲେ ଧଡ଼ିରେ ରହେବା, ଡବଲ୍ ତାକ୍ ରହେବାର୍ କଥା। ଏଇଟା ଡବଲ୍ ତାକ୍ର ଲାଗି ଦୁଇଟା କାଟ୍ଲି। ତାର୍ପରେ କାଣା କର୍ମା, ଇଟାକେ ସେ ଖାର୍ ଟିକେ ଗୁଥି ନେମା ହାତେ, ଆରୁ ଦୁହିଟାକେ ଏନ୍ତା କରି ସରପଟେଇ ନେମା। ଓକେ, ଏନ୍ତା କରି ଇଟା ସରପଟେଇ ନେମା। ଏଟା ହେଇଗଲା। ଫିର୍ ଏନ୍ତା ଛିଡ଼େଇକିରି ଦେଖ, ତାର୍ ଗୁଟେ ଛିଡ଼ାଲି, ଆର୍ ଗୁଟେ, ମାନେ ତରାଟା ସବୁବେଲେ ଦୁହରି ଲାଗ୍ବା, ଡବଲ୍ ତାକ୍ ଲାଗ୍ବା। କେନ୍ଥିଲାଗି ଡବଲ୍ ଲାଗ୍ବା? ସେଟା ତରାଟା ଡବଲ୍ ଦେଲେ ନାଇଁ ଛିଡ଼େ, ତ ସେଥିର୍ ଲାଗି ଏଟା ଡବଲ୍ ରଖାହେସି। ଆଉ ଏଟା ବାହାରିମା ଆସ, ବାହାରି ନେଲି, ତାପରେ ଛିଡ଼େଇ ନେମା। ଛିଡ଼େଇ ସାରିଲା ପରେ ଖାର୍ ଥୁ ହାତ୍ ଟିକେ ଗୁଥି ନେମା। ଖାର୍ ଥୁ ହାତ୍ ଗୁଥି ନେଲା ପରେ ଏଟାକେ ଏନ୍ତାକେ ପଚେଇ ନେମା, ଏନ୍ତାକେ ପଚେଇ ନେମା, ଯେନ୍ଥିର୍ ଲାଗି ଇଟା ଆମର ସରପଟେ ହେଇ ରହିଯିବା। ଆଉ ଇଟା, ଇ ଜଏଣ୍ଟଟା, ଇ ବୟ ଯେନ୍ ଅଛେ, ବୟର ଫନିର ଆଗକେ ଡେଗବା, ଡେଗଲେ ଏନ୍ତା ଯୁଡ଼ି ଯୁଡ଼ି ସବୁ ଯୁଡ଼ମି। ଯୁଡ଼ି ସାରିଲା ପରେ ବୟର ଇ ଗୁଏଁଟଟା ଆଗକେ ଡେଗାମା, ଡେଗେଇ ସାରିଲା ପରେ ତାପରେ ଯାଇକି ତାମାନେ ଷ୍ଟାର୍ଟ କରିହେବା ଶାଢ଼ୀ କି ବ୍ଲାଉଜ୍ ପିସ୍, ବୁଝଲେ? ତ ଏନ୍ତା କରି ଆମେ ଯୁଡ଼ୁଛୁଁ ଫ୍ରେଣ୍ଡ ମାନେ। ଆପଣମାନେ ଭିଡ଼ିଓ ଦେଖିଲେ କେନ୍ତା ଲାଗଲା ଯେ ଆମକୁ କମେଣ୍ଟରେ ଜରୁର ବତାବେ। ଯଦି ଭଲ୍ ଲାଗଲା ବେଲେ ଲାଇକ୍ଟେ କରବେ, ଆଉ ଯେନ୍ ମାନେ ଚ୍ୟାନେଲ୍କେ ପହଲା ହେଇଥିବେ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବେ। ଓକେ, ତ ହେଟା ଗୁଟେ ଛିଡ଼େଇଥିଲି, ତାପରେ ନେକ୍ସଟଟା ଫିର୍ ଗୁଟେ ଛିଡ଼ାମା। ପହଲା ଟିକେ ଟାଇମ୍ ଲାଗ୍ବା ମତେ, ବେସ୍ ହେଇଗଲା। ତାପରେ ଖାର୍ ଥୁ ଟିକେ ହାତ୍ ଗୁଥି ନେମା, ଆଉ ଯେନ୍ଟା ଛିଡ଼େଇଥିମି, ଇ ଲାଲ୍ ଇଆଡ଼ର୍ ବେଲୁନ୍ରୁ ଆସ୍ଲା, ମାନେ ରିଲ୍ରୁ ଯେନ୍ଟା ଆସିଥିସି, କେରାକର୍ର ଯେନ୍ ଛିଡ଼ାଲାଟା ଆଉ ଇଥୁ ଛିଡ଼ାଲାଟା, ଦୁଇଟାକେ ଏନ୍ତା ଧରିକରି ମୁଁ ପଚେଇ ନେବି ପୁରା, ନେଇକି ପଚେଇ ନେବି, ଏନ୍ତା ପଚେଇ ନେବି, ଏନ୍ତା ସରପଟେଇ ନେବି। ଓକେ, ଇଟା ହେଇଗଲା। ଏନ୍ତା କରିକିରି, ଏନ୍ତା କରି ଇ ସବୁ ଜୁଡ଼ତେ ଯିମି, ଇ ଯେତ୍କି ବି ଅଛେ, ସବୁ ଜୁଡ଼ତେ ଯିମି ଫ୍ରେଣ୍ଡ। ଆଉ ତାରପରେ ଯାଇକିରି ଷ୍ଟାର୍ଟ କରମି। ସିଆଡ଼କେ ଗୁଏଁଟ ଡେଗାମି, ଇ ବୟ ଆଉ ଫୋନ୍ ଏନୁ ଢେକାଲା ପରେ ତାରପରେ ଷ୍ଟାର୍ଟ କରିହେସି। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର ଭିଡ଼ିଓରେ ଏତ୍କି ଏ। ଫେର୍ ନେକ୍ସଟ ଭିଡ଼ିଓରେ ଭେଟ୍ ହେମା, ସେତେବେଲେ ଯାଏ ଜୟ ମା ସମଲେଇ, ବନ୍ଦେ ମାତରମ୍, ଜୟ ହିନ୍ଦ।